ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆଜି ହଉଛେ 27 ତାରିଖ ଆଉ ବୁଧବାର। ତ ଆଜି ଆମେ ବାହାରି ଗଲୁନ ଅଙ୍ଗନବାଡ଼ି, କାଁ ହେଲା ଯେ କି ସାନ୍ଭିର ଆଜି ଟୀକା ଅଛେ। ତ ଆପଣମାନଙ୍କୁ ମୁଇଁ ଆଗକେ ଦେଖାମି କି ଇଟା କେତେଟା ଆଜି ଇଞ୍ଜେକ୍ସନ୍ ଲାଗ୍ବା ଆଉ କେନ୍ତା କାନ୍ଦବା, କାଣା ହେତାର ରିଆକ୍ସନ୍ ସବୁ କ୍ୟାପଚର୍ କରମି ଆଉ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ମୋର୍ ଲାଗି ବି ଇଟା ଗୋଟେ ମେମୋରି ହିସାବରେ ସବୁଦିନ ଲାଗି ରହିଯିବା, କାଏଁ ଯେ କି ଇଟା 4 ମାସ କମ୍ପ୍ଲିଟ୍ ହେବା ଇଟା, ଆଉ 5 ଲାଗ୍ବା। ତ 3.5 ବାଲା ଟୀକା ତାହାକେ ନାଇଁ ଦିଆ ହେଇଥାଇ, ତାର୍ ମାନେ 3.5 ମାସ ବାଲା ଟୀକା, କାଏଁ ଯେ କି ତାକେ ଚିକେନ୍ ପକ୍ସ ହେଇଥିଲା। ତ ଦେଖୁନ୍, ଆମେ ଇନକେ ପହଞ୍ଚି ଗଲୁନ, ଯେନୁ ଟୀକା ଦିଆ ହଉଛେ। ତ ଇନୁ ଦେଖୁନ୍, ତାର୍ ବାପା ସାଙ୍ଗେ ସେ ବହୁତ ଚିଲ୍ ମାରୁଛେ, ବଟ୍ ଏତ୍କି ଜୋର୍ କାନ୍ଦବା, ଆପଣମାନେ ଦେଖିବେ ଇହାଦେ। ଭିଡ଼ିଓ ମୁଇଁ ପୁରା ବନେଇଛେ। ମୋର୍ ତ ହେତ୍କି ହିମ୍ମତ ନାଇଁନ କି ମୁଇଁ ଧରିକିନା ବସ୍ମି, କାଁ ହେଲା ଯେ କି ମାନେ ଯାହା ହେଲେ ବି ଗୁଟେ ମା'ର ମନଟା ଟିକେ ସେନ୍ସିଟିଭ୍ ଥିସି। ତ ମୋର୍ ହେତ୍କି ହିମ୍ମତ ନାଇଁ ହେଲା କି ମୁଇଁ ଧରିକିନା ବସ୍ମି। ଇତାର୍ ଆଘରୁ ବି ଯେତେ ଥର ବି ମୁଇଁ ଧରିକିନା ଆଇଛେଁ, ତ ମା ସାଙ୍ଗେ ହିଁ ଆସିଥିଲି, ତ ମା ଧରିକିନା ବସୁଥିଲେ। ଆଉ ମତେ ତାଙ୍କର୍ ଉପରେ ବି ବିଲକୁଲ ଭରୋସା ନାଇଁ ଲାଗୁଥାଏ କି ଧରି ପାରବେ ବୋଲି, କାଏଁ ଯେ କି ଇଏ ବି ଟିକେ ହେତ୍କି ମାନେ କନ୍ଦା ରଡ଼ା ଇଏ ଦେଖି ନାଇଁ ପାରନ୍ ଇତାର୍। ଲେକିନ୍ ଇଏ ଧରିକିନା ଭଲସେ ବସଲେ। ଆଉ ଇହାଦେ ପହଲା ଦେଖୁନ୍, ଇଟା ଗୁଟେ ଡ୍ରପ୍ ବାଲା ମେଡିସିନ୍ ଦେଲେ ପହଲା, ସେଟା ଖାଇଦେଲା ଆରାମସେ। କିନ୍ତୁ ତାର୍ ପରେ ଯେନ୍ ଟିକା ଦିଆହେଲା, ଇଞ୍ଜେକ୍ସନ୍, ସେଟା ତିନିଟା ବ୍ୟାକ୍ ଟୁ ବ୍ୟାକ୍ ତିନିଟା ଇଞ୍ଜେକ୍ସନ୍ ବାଲା ରୁଲ୍ ଇଟା କିଏ ବାହାର କଲା, ମୁଇଁ ତ ବୁଝି ନାଇଁ ପାରେ। ଗୁଟେ ଗୁଟେ ମାସେ ତିନିଟା, ମାନେ ମାସକ ଗୁଟେ ହେଲେ ଦେତେ, ହେଟା ବି ବୁଝେ ହେସି, ବଟ୍ ଇଟା ପୁରା ବ୍ୟାକ୍ ଟୁ ବ୍ୟାକ୍, ସେ ଛୁଆ କାନ୍ଦି ନାଇଁ ସାରିଥିବା, ଫେର୍ ଗୁଟେ ଇଞ୍ଜେକ୍ସନ୍ ତାକେ ଭୁସି ଦଉଛନ୍। ତ ଇଟା ବହୁତ ହି ଖରାପ ଲାଗ୍ସି। ଇ ରୁଲ୍ଟା ଚେଞ୍ଜ କରବାର୍ କଥା, ୟା ଫିର୍ ମାନେ ଇଞ୍ଜେକ୍ସନ୍ ତ ବହୁତ ଜରୁରୀ ହେ, ବଟ୍ ଟିକେ ଗ୍ୟାପ୍ ଗ୍ୟାପ୍ରେ ଦେଲେ ଠିକ୍ ହେତା ମୋର୍ ହିସାବରେ। ଦେଖୁନ୍, ଛୁଆଟା ପୁରା କଲଠେଇକିନା କାନ୍ଦିଦେଲା ପୁରା। ଏବେ ଇଟା ଲଗାବେ ତାର୍ ଇଞ୍ଜେକ୍ସନ୍, ଦେଖୁନ୍। ଆଉ ସିରିଞ୍ଜଟା ପୁରା ଭିତର ପୁରା ଏନ୍ତା ଭୟାନକ ଢୁକୁଛେ, ଦେଖୁନ୍। କାନ୍ଦିଦେଲା ଛୁଆଟା ପୁରା ବହୁତ। ରାଇଟ୍ ଜଙ୍ଘରେ, ରାଇଟ୍ ଜଙ୍ଘରେ, ରାଇଟ୍ ଜଙ୍ଘରେ ଗୋଟେ। ରାଇଟ୍ ଆଡ଼େ ହିଁ ରଖ। ଏଇ ଆଡ଼େ ହିଁ ରଖ, ଏଇ ଆଡ଼େ। ଏଣ୍ଟ୍ରି କରାହେଇଛି। ହେ ବୋଲେ ହେଦିନ ଆସିଥିଲେ। ମୁଇଁ ଏଣ୍ଟ୍ରି କରିଛେଁ। ଡରି ଲାଗା ତ। ଛାଡ଼ି ଦେ, ତୁମେ ଛାଡ଼ି। ହେଇଗଲା, ହେଇଗଲା। ଇଆଡ଼େ ଯିମା। ଇଆଡ଼େ ଯିମା, ଗରମ ନାଇଁ, ହଁ। ବେଶୀ ଜୋର ନାଇଁ। ତ ଯୋଡ଼େ ଧରି ଧରିକିରି ଆଇସି। ଆର ପାଲେ ଦିଅ ନା। ଆର ପାଲେ ତ। ରାଇଟ୍ ଜଙ୍ଘ ଏନ୍ତା କିଛି ନି ହୁଏ ହେ। ହଁ। ଲେଫ୍ଟ ବେଶୀ ପେନ୍ ହେବା। ହେଇଗଲା, ହେଇଗଲା। ହେଇଗଲା, ହେଇଗଲା। ହେଇଗଲା, ହେଇଗଲା। ଓହୋ, ଲାଲୁ। ଏ ଦେଖ। ଓହୋ। ଲାଲ ହେଇଯାଇଛି। ଶୋଇପଡ଼ିଲା ବିଚାରୀ।